ବୁଆ, ଜୀବନେ କେବେ ଖୁରି ଗିନା ମାଜିନି। ଇ ଟିକ ମାଜଲା ବେଲକେ ମୋର୍ ଅଟା ରହିଗଲାନ ବୁଆ। ମାଜି ସାରଲ କେଁ? ହଁ, ଆର୍ ଗୁଟେ ଅଧେ ନ ଅଛେ। ବୋଇଲେ ଖାଲି ବୁଠି ଦେଲା ସବୁ ହେଲା ଆରୁ। ଦିଅ ତ ହେ ପ୍ଲେଟ୍ ଦିଅ। କେନ୍ତା କରି ମାଜିଛ? ମଇଲା ଲାଗିଛେ ତାଲି ଯେ। ଆର୍ ଘେ ମାଜ ସବୁ। ସବୁ? ଇ ଗୁଟକ ତ ମାଜି ଦେଲା ହେବା। ନାଇଁ, ନାଇଁ, ଇଟା ମାନେ ବି କେନ୍ତା କରି ମାଜିଥିବ, ଧୁଇଥିବ, କେ ଜାନିଛେ? ଏନ୍ତା କରି ମାଜ, ପୁରା ମୁହଁ ସଫା ଦିଶୁଥିବାର କଥା ପ୍ଲେଟ୍‌ରେ। ଇଟା କାଁ ଦର୍ପଣ ଯେ ମୁହଁ ସଫା ଦିଶବା ଏଥି? ମୁଇଁ ହେଟା ନାଇଁ ଜାନେ। ତମେ ମାଜ ତ, ମାଜି ସାରଲେ ଫେର୍ ଘର୍ ବନ୍ଧାବ, ଭାତ୍ ରାନ୍ଧବ, କେତେ କାମ୍ ଅଛେ ଖାଲି ତୁମର। ମାଜ, ମାଜ, ଜଲଦି ମାଜ। ମରିଗଲା ଦଶା ଏଇଟା। ଏ ବିନୋଦ! ହଁ। ତୋର୍ ମାଇଝି ଘରେ ନାଇନ କେଁ? ଅଛେ ଯେ। ଅଛେ ବେଲେ କେଁ ସେ ଖୁରି ଗିନା ମାଜୁଛୁ? ଇ ଗୋଖେ କେନୁ ପଲେଇ ଆଇଲେ ଇନକେ? ଏଇ ଗୋଖିଆ ମାନେ ଆଇଛନ୍ ବୋଲି ଭାବୁଛୁ କାଁ ତୋର୍ ମନେ? ନାଇଁ, ନାଇଁ, ନାଇଁ ତ। ଖୁରି ଗିନା କେଁ ସେ ମାଜୁଛୁ? କାଁ ବୋଲସି ଇ ଚୋଠା ମାନକୁ ଇହାଦେ? କହ ବୋ। ପାଲି ବୋଲି କରି କରି କରୁଛୁଁ ତ ବୋ। ବୋଇଲେ ଯେନ୍ ଦିନ ମୁଇଁ ଖୁରି ଗିନା ମାଜି ଦେଲେ ସେ ବହ୍ନେ ଦେସି। ଓହୋ। ସେ ଯେନ୍ ଦିନ ବହ୍ନେ ବୁନା ଦେଲା ନି କେଁ, ମାନେ ମୁଇଁ କପଡ଼ା କାଚି ଦେସି। ଓହୋ ହୋ। ହେନ୍ତା ଚାଲିଛେ ଆରୁ। ହଁ, ହଁ, ହଉ, ଠିକ୍ ଅଛେ, ମାଜ୍, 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 ମାଜ୍। ହଁ। କାଁ ହେଲା ବୋ ଇଟାକେ? ଆଜି କାଁ ହେଲା ବାସନ ମାଜୁଛେ? ତାର୍ ମାଇଝି ତାର୍ ଉପରେ ଅତ୍ୟାଚାର କରୁଛେ ବୋ। ଭାଗ୍ୟ ଯୋ ଆଜ୍ ତକ୍ ପରେ ହେବ, କାଠିରେ ନିଏ ବେଟେ, ଆଜି ବାସନ ମାଜୁଛେ। ମାଜି ସାରଲ ନ? ହଁ, ହେଲାନ, ଆର୍ ଯୁଡ଼େ ନ ସେଇଟା। ଓ, ସାରଲ ବେଲେ ଚାଲ ସେ ରାନ୍ଧବ ଫେର୍। ଚାଲ। ଆସ। ଦେଖଲୁ, କହେଲି କି ନି, ତାର୍ ମାଇଝି ତାର୍ ଉପରେ ଅତ୍ୟାଚାର କରୁଛେ। ଛି, ଛି, କେନ୍ତା ମାଇଝିଟେ ଦେଖ ତ ବୋ। ତାର୍ ଦଦା ଫେର୍ ଗାଁ ଯାକର୍ ବୁଲି ବୁଲି ନୀତି ଶିକ୍ଷା ଦଉଥିସି। ସତ୍ କଥା, ଆମେ ଥରେ ଆମ୍ ଚୁରେଇ ଥିଲା ଯେ ଆମକେ ଆମଚୋର୍, ଆମଚୋର୍ ବୋଲିକରି ଗାଁ ସାରା ବୁଲି ବୁଲି ଇଜ୍ଜତ ନେଇଛେ। ଆଜି ବଦଲା ନେମା। ଏ, ଆଦର୍ଶ ମାନେ, ଘରୁ ବାହାରେ। ଏ, ବାହାରୋ, ବାହାରୋ। ଆଜି ତୋତେ ପେନ୍ ପିଏଇଦେମୁ। ଏ, ରଜନୀ! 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 କାଁ ହେଲା ରେ? କୁକୁର ଏନ୍ତା ଭୁକୁଛ ଯେ? କାଁ ହେଲା? ଏ, ଆମକେ କୁକୁର ବୋଲୁଛେ ରେ। କାଣା ନୂଆଟା କହେଲା ବୋ? ସବ୍ ତ କହେସନ୍। ତୁଇ ହେଇଥିବୁ କୁକୁର ବୋ, ମୁଇଁ ନି ସେ। ଆରେ ମାଖନ୍ ତୁନ୍ ମାନେ, କାଁ ହେଲା ଯେ ରଉଡୁଥିଲ ଯେ କହ? ସେଦିନର ବେଇଜତିର ବଦଲା ନେଇ ଯାଇଛୁ ଆମେ। ଜାନଲୁ ତ? ଯୁଡ଼େ ଆମ୍ କାଣା ଚୁରାମା ବୋ? ଗାଁ ଖୁଲି ଚୋର୍ ବୋଲୁ ନାଇଁ? ଆରେ ସାଲେ, ଇ ଗୁଟେ ଆମର ଦାମ କେତେ ଜାନିଛ? ଇ ମାହାଲିଆ ଜିନିଷକେ ଟାଉନର ଲୋକ୍ ପଏସା ଦେଇକିରି ଘିନିକିରି ଖାଉଛନ୍। ଆର୍ ସେଟା ଯଦି ତମେ ଚୁରାବ, ଇ ଆମବାଲାର ପେଟେ ଲାତ ନାଇଁ ମାରଲ? ଆର୍ ତମକୁ ମୁଇଁ ଚୋର୍ ନାଇଁ ବୋଲବି? ଆରୁ ତୋର ବହେନ୍ ଯେନ୍ ତାର ଶାଶ୍ ଘରେ ନାଟ୍ କରୁଛେ, ହେତାକେ କାଁ ବୋଲବୁ? ମୋର୍ ବହେନ୍? ହଁ, ତୋର୍ ବହେନ୍। ଯେନ୍ ଚଲନ୍ ଶିଖେଇକରି ପଠେଇଛୁ ନି କେଁ? ଏ, ମୁହଁ ସମ୍ଭଲା, ନାହେଁ ତ ତୋର୍ ଜିଭ୍‌କେ ଘିଚି ଦେମି। ଘିଚି ଦେ, ଘିଚି ଦେ, ଇତାର୍ ଛଡ଼ା ଜିଭ୍‌କେ ଘିଚି ଦେବୁ, ମୁଇଁ ତ ଗାଁ ଖୁଲି ଯାକର କହେମି ତୋର୍ ବହେନର ଚଲନ୍ କେନ୍ତା ଯେ। ଏ, ମୋର୍ ଜିଭ୍ କେ ମାହାଲିଆ ପଡ଼ିଛେ କେଁ? ତୋର୍ ଜିଭ୍ ଘିଚାନୁ। ଏ, ଗୁ କିଏ? କାଁ ବୋଲୁଛ ଯେ, ସିଧା ସିଧା କହ। ଏ, ଗୁଖିଆ ବଏଲା ରେ। କାଁ ନୂଆଟା ବଏଲା ବୋ? ସବ୍ ତ କହେସନ୍। ତୁଇ ହେଇଥିବୁ ଗୁଖିଆ ବୋ। ମୁଇଁ ନି ସେ। ଏ, କଥା କାଣା ଯେ କହବ? ତୋର୍ ବହେନ୍ ତାର୍ ବରକେ ସବୁ କାମ କରେ କରୁଛେ। ବାସନ ମଜନ ନେଇକରି କପଡ଼ା କଚା ତକ୍। ଆହା, ତାର୍ ବହେନ୍ ସେନ ରାନୀ ବାଗିର୍ ରହୁଛେ। ତୋର୍ ବହେନ୍‌କେ ଭଲ୍ ଚଲନ୍ ଶିଖେଇରେ ବଟେଇ যাব ତମର୍ ଘରେ। ମୁଇଁ ବିନୋଦକେ ଦେଖଲି ଯେ ଗୁଲଗୁଲା ଲାଗଲା ବୋ। ଏ, ବେକାର କଥା ନାଇଁ କହ। ହଁ, ହଁ, ବେକାର କଥା। ତୋତେ ଇଟା ଆଘ କହି ଆଇଲୁଁ। ଇହାଦେ ଯିମୁ ଗାଁ ଖୁଲି ବୁଲି ବୁଲି କହେମୁ। ଦେଖବୁ, ଇଜତ୍ ଗଲେ କେନ୍ତା ଲାଗ୍ସି ଯେ। ହେ, ଚଲ୍। ସୁମତି, ଏ ସୁମତି। ଦାଦା, ଆ ଭିତରକେ ଆ। ନାଇଁ, ଭିତରକେ ନାଇଁ ଯା। କାଁ କରି? ବିନୋଦ କାହିଁ ଗଲେ? ଏ ପଛେ ଘର ଚୁଲିରେ ଭାତ ରାନ୍ଧୁଛନ୍। ହେଁ? ବୋଲେ ମୁଇଁ ଠିକ୍ ଶୁନଲି? ତୋର୍ ଲାଗି ଆଜି ମୁଇଁ ଗାଁରେ ବଦନାମ ହେବାର୍‌କେ ଯାଉଛେଁ। ମୁଇଁ କାଁ କଲି? ତୁଇ ଘରେ ଅଛୁ ଆର୍ ଘରର୍ ସବୁ କାମ ବିନୋଦ କରୁଛନ୍। ଇ ଚଲନ୍ ଆମେ ତୋତେ ଶିଖେଇଛୁ ନାଇଁ? ଇଥିର୍ ଲାଗି ଆଜି ଦୁଇଟା ଚଠା ମତେ ଆସିକରି ଯାହା ତାହା କହବାର୍‌କେ ସାହସ କରିଛନ୍। ମୁଇଁ ନାଇଁ କହି ଗୋ ତାହାକୁ କାମ କରି ଯିବାର୍ ଲାଗି, ସେ ନିଜେ ମତେ ଆଜି ଚ୍ୟାଲେଞ୍ଜ କଲେ ଆର୍ ଯାଇଛନ୍ କାମ କରି। ଚ୍ୟାଲେଞ୍ଜ? କାଁ ଚ୍ୟାଲେଞ୍ଜ? ଖୁରି ଗିନା ମଜା ଆର୍ କପଡ଼ା କଚା, ଇଟା କେଡ଼େଟେ କବାର୍? ଯ ତ କରିକିରି ଦେଖ, ଅଣ୍ଟା ଯଦି ଛାଟ୍ ନାଇଁ ଗଲା ବେଲେ କହେବ। ଡେବ୍ରି ହାତେ କରମି, ଡେବ୍ରି ହାତେ। କଥା ବଡ଼ ବଡ଼ ଧରମ ଗଡ଼। ଏ ସୁମତି, ମତେ ଚ୍ୟାଲେଞ୍ଜ ନାଇଁ କର୍। ହଁ, କଲି ଚ୍ୟାଲେଞ୍ଜ। ଯ, କାମ ଗୁଟେ ଦିନ ଖାଲି କରିକିରି ଦେଖ। ଗୁଟେ ଦିନ କାଣା ରେ, 2 ଦିନ କରମି, 2 ଦିନ। ସେ ଚ୍ୟାଲେଞ୍ଜ କଲେ ଆର୍ ତୁଇ ହଁ ବୋଲିଦେଲୁ? ମୂର୍ଖ। କେନେ ଅଛନ୍? ଇବା, ଇନେ କାଁ କରୁଛ ଇଟା? ଇବା ଦାଦା, କିଛି ନାଇଁ, ଭାତ ଟିକେ ବସେଇଥିଲି ଆରୁ। ସୁମତି ଘରେ ଅଛେ ଆର୍ ତମେ ଇନେ ରାନ୍ଧୁଛ? ହଁ, ଏକାଟା ନି ସେ କେଁ? ଏ ମାଇଝି ଲୋକର୍ କାମ ତମେ କରବ ଯେ, ଗାଁରେ ଲୁକେ କାଁ ବଲବେ? ସକାଲୁ ସକାଲୁ ଦୁଇ ଲୋକ୍ ଆସିକରି କଥା ଶୁନେଇକରି ଗଲେନ, ତୋର୍ ବହେନ୍ ତୋର୍ ବନ ଜୁଏଁକେ କାମ କରୁଛେ ବଲିକିରି। ଇଟା ବଦନାମୀ ନାଇଁ ସେ କେଁ କହ ତ? କିଏ ଆଇଥିଲେ? ଇ ସୁନୀଲ ଆର୍ ବେଡ଼ା ନି ଆଇଥାଇ ତ? ହଁ। ଚୋର୍ ଶଲେ। ହେନ୍ତା ନି ସେ ଦା, 2 ଦିନ ହେଲାନ ଇତାର୍ ଦିହି ଭଲ୍ ନି ଥି। ସହଜେ ଫେର୍ ଇତାକେ ଥଣ୍ଡା ଧରସି। ସେଥି ଫେର୍ ନି କେଁ ସବୁ କାମ କରେ। ମୁଇଁ ଯେତ୍‌କି ମନା କଲେ ବି ନି ମାନୁଥାଇ। ବଏଲେ ହେଟା କେନ୍ତା କର୍ମି, କେନ୍ତା କର୍ମି ବଏଲି, ଆର୍ ଇ ଚ୍ୟାଲେଞ୍ଜର ବାହାନା କଲି। ବୁଝଲ କି ନି? ଚ୍ୟାଲେଞ୍ଜ ଲଗାଲି, ହେଲା, ସବୁ କାମ ମୁଇଁ କରି ପାରମି ବଲିକିରି। ବଏଲେ ସେ ତ ଜାନିଛ ଖିଜିନିଟା। ହଁ ବଏଲା, କର ବଏଲା। ମୁଇଁ ହେ ବାହାନାରେ ସବୁ କାମ କରୁଛେଁ। ନାଇଁ ହେଲେ ଫେରି ପାଏନ୍ କାଏନ୍ ହେଇଥିତା ବଏଲେ ତାର୍ ଦିହି ଆର୍ ଖରାପ୍ ହେଇଥିତା। ଓହୋ, ଏନ୍ତା କଥା ବାବୁ। ହଏ। ଠିକ୍ ଅଛେ, ଠିକ୍ ଅଛେ। ଚାଲୁ ସେ, ଚାଲୁ। ମୁଇଁ ଆସି, ହେଁ? ହେନ୍ତା କେନ୍ତା କରି? ଆର୍ ଟିକେ ତ ଏଟା ଭାତ୍ ହେଇଯିବା, ଖାଇ ଦେଇକିରି ପଲାବ ଆରୁ। ତମର୍ ଚୁଇଲ୍ ଜୁଆଲାରୁ ଜାନଲି ନ, ଭାତ୍ କେତେବେଲେ ରେଡି ହେବା ଯେ। ମୋର୍ ଖାଇବାର୍ ଟାଇମ୍ ହେଇଗଲାନ, ହେଁ? ମୁଇଁ ଯାଉଛେଁ। ହଁ, ଠିକ୍ ଅଛେ। ଭାତ୍ ହେଲାନ କି ନି? ହଁ, ହଁ, ଆର୍ ଟିକେ ହେଇଯିବା। ଦାଦା ଠିକ୍ କହେଲା, ସନ୍ଧ୍ୟା ତକ୍ ତମର୍ ଭାତ୍ ନାଇଁ ହୁଏନ। ଉଠ, ଉଠ, ଉଠ। ନାଇଁ, ନାଇଁ, ମୁଇଁ କରମି ଯେ, ଇ ଧୂଆଁ ଟିକେ ଜହ ହଉଛେ ଖାଲି। ଶୁନଲି ନ ହୋ, ତମେ କାଁ ହେଲା ଯେ ଚ୍ୟାଲେଞ୍ଜ ଲଗେଇଥିଲ ଯେ? ଆଚ୍ଛା, ହେନ୍ତା କେଁ? ବଏଲେ ଇଟା ମୋର୍ ପ୍ଲାନ୍ ଫ୍ଲପ୍ ହେଇଗଲା ବୋ। ହଁ, ବତେଇ ହେଲା ଦିଅ କେନ୍ତା ହେବା ଯେ କରମି। ନିଆଁ ଟିକେ ଜଲ୍ଲା। ଦେଖଲୁ ତ, ତୋର ବହେନର ଚଲନ କେନ୍ତା ଯେ, କେନ୍ତା ଖଟଉଛେ ସେ ବିଚରାକେ। ଠିକ୍ କରିଛେ ବୋ। ମୁନୁଷ୍ ମାହେଜିର କବଜାରେ ରହବାର କଥା, ବୁଝଲ? ଇ ପାଗଲ ହେଲାନ କେଁ ସେ? ଆମ୍ ଖାଇବ କେଁ ରେ? ଇ ସତେ ବୋ ପାଗଲ ହେଲାନ? ହଏ ବୋ, ଗୁକା ବୋଲୁଥିଲା ଇହାଦେ ଆମ୍ ଖାଇବ କି ନି ବୋଲୁଛେ। ଖାଇବ କି ନି? ଆସୁଛୁ, ଆସୁଛୁ। ଆମ୍ ଖିଲାମି, ବାକି ଗାଁରେ ଯେତ୍କି ଲୋକକେ କହିଛ, କହିଛ। ଆର୍ କିହେ ନାଇଁ ଜାନବାର୍ କଥା ସୁମତି ଆର୍ ବିନୋଦର କଥା। ଆମ୍ ଖୁଆଲେ ଆଉ କାହାକେ ନି କହୁନ ବୋ, ନା ବୋ? ହଏ, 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 ଆର୍ ନାଇଁ କହୁଁ କାହାକେ। ଠିକ୍ ଅଛେ।